ଆଜ୍ଞା, ଆଜ୍ଞା, ଆଜ୍ଞା। ଏଇ ମୋର ଫୋନପେରେ ପଠେଇଦେବେ। ଆଜ୍ଞା, ମୁଁ ଲାଇନରେ ଅଛି, ଆପଣ ଏବେ କରିଦିଅନ୍ତୁ, ବୁଝିଲେ? ଆପଣ ଅଲରେଡି ପୂର୍ବରୁ 500 ବାଉନ୍ସ ଲଗେଇ ସାରିଲେଣି। ଯେ ଆପଣ ସେଟା ମୋର ଫୋନପେରେ ପଠେଇଦେବେ ନା ଆଉ କି କେମିତି ଆକାଉଣ୍ଟ ନମ୍ବରଟା ଦେବି? ଶୁଣନ୍ତୁ, ଆପଣ ଏବେ ଫୋନପେ ଓପନ କରନ୍ତୁ, ମୁଁ ଆପଣଙ୍କର ଲୋନ୍ ନମ୍ବର କହିଦେବି, ଆପଣ ଯେ ମୋର ମୋବାଇଲ ନମ୍ବରଟା କହୁଛେଁ, ମୋର ନାଇଲେ QR କୋଡଟା ପଠଉଛେଁ, ସେଟାରେ ହେଲେ ପଠେଇ ଦଉନ୍ତୁ ମକେ। ସାର୍ ଶୁଣନ୍ତୁ, ସେମିତି ହେଇପାରିବନି, ଆପଣ ଫୋନପେ ଓପନ କରନ୍ତୁ, ମୁଁ ଆଉ କେନ୍ତି ତାହେଲେ ହିଆକ୍ ଯେ? କେନ୍ତି ହିଆକ୍ ସେଟା, ସେଇ ବାଟଟା ବତେଇନା ନା, ମୁଇଁ ସେଇ ଅନୁସାରେ କରବି ଯେ ମୋର ଟିକେ ଆସିବା ହେଲେ ପଇସାଟା ମୋର ଫୋନରେ ପଠେଇବ ନା ଆକାଉଣ୍ଟରେ ପଠେଇବ ଯେ? ସାର୍, ମୋ କଥା ଶୁଣନ୍ତୁ, ଆପଣ ଏବେ ଫୋନପେ ଓପନ କରନ୍ତୁ, ମୁଁ ଆପଣଙ୍କୁ ଏବେ ଲୋନ୍ ନମ୍ବର କହିଦେବି, ଆପଣ ଏବେ ପେମେଣ୍ଟ କରିଦେବେ, ବୁଝିଲେ? ତୁମେ ଏଇନା ଫୋନ ନମ୍ବରଟା ମୋର କହିଦେନେ ମୋରଠୁ ପଇସା ନେଇଯିବ ଯଦି? ଭଣ୍ଡା। ସାର୍, ଶୁଣନ୍ତୁ, ଆପଣ ଫୋନପେ ଓପନ କରନ୍ତୁ, ମୁଁ ଆପଣଙ୍କୁ ନାଇଁ, ଫୋନପେଟା ଓପନ କଲେ ମୋର ପଇସା କଟି ଯାଉଛି, ମୋର ନାଇଁ, ଓପନ ନାଇଁ କରିବି। ପରେ କରୁଛେଁ ରହ। ସାର୍, ଶୁଣନ୍ତୁ, ଆପଣ ଏବେ ଓଇ ବୋ, ଶୁଣୁଛେଁ, ଶୁଣୁଛେଁ ଯେ ଫୋନପେଟା ଓପନ କଲେ ତୁମେ ଯଦି ଆଉ ଥରେ ଘିଞ୍ଚି ନେଇଯିବ ପଇସା କା, ମୋର କାକେ କହିବି ଫେର? ବ୍ୟାଙ୍କ ବାଲା ତ ଶୁଣକେ ବି ନାଇଁ। ସାର୍, ମୋ କଥା ଶୁଣନ୍ତୁ, ଆପଣ ଫୋନପେ ଓପନ କରନ୍ତୁ। ଆଉ ଥରେ ଓପନ କରନ୍ତୁ, ଓପନ କରନ୍ତୁ କହୁଛନ୍ତି ଯେ, ଆପଣ ମାନେ କେତେ କରୁଛି ଯେ ଫୋନପେଟା। ଆପଣ ଟିକେ ମୋର କଥାଟା ଶୁଣନ୍ତୁ। ଆଜ୍ଞା, କୁହନ୍ତୁ। ଆପଣ ଏଇ ଫୋନପେଟା ଓପନ କଲେ ମୋର ପଇସାକେ କଟି ଯାଉଛି। ଏଇଥିଲାଗି ମୁଇଁ କହୁଛେଁ ଯେ ଏଇ ଆପଣ ପଠେଇ ଦିଅନ୍ତୁ, ମୋର ଫୋନ ନମ୍ବରଟା ନଉନ୍ତୁ, ଫୋନପେ ନମ୍ବରଟା, ସେଇଟାରେ ପଠେଇ ଦିଅନ୍ତୁ ପଇସାଟା। ଏଇ ଦାରୁ କାଉଣ୍ଟରରେ ନି ଥିଲି ନା, ପଇସା ପେମେଣ୍ଟ କରବାର କଥା। ସାର୍, ଶୁଣନ୍ତୁ, ଆପଣ ଫୋନପେ ଓପନ କରନ୍ତୁ, ମୁଁ ଆପଣଙ୍କୁ ଏବେ ଲୋନ୍ ନମ୍ବର କହିଦେବି। ଆପଣ ଏବେ ଲୋନ୍ ନମ୍ବର ମାଧ୍ୟମରେ ପେମେଣ୍ଟ ସେଟା ନମ୍ବରଟା ତ, ସେଟା ତ ଘରେ ଅଛି ଯେ, ଏଇ ମୋର ନମ୍ବରଟା, ମୁଇଁ ଫୋନ ନମ୍ବରଟା ଦଉଛେଁ, ସେଟାରେ ମକେ ପଠେଇ ଦଉନ୍। ଇନା ସର୍ଟ ହଉଛି ଏଠି, ହାଫ୍ଟା କିଣିଥିନୁ ଯେ ଆଉ 200 ଟଙ୍କା ସର୍ଟ ହଉଛି, ହେଲା। କଥା ଶୁଣନ୍ତୁ। ମୁଇଁ ସାର୍, ଶୁଣନ୍ତୁ, ଆପଣ ଅଲରେଡି ଆଗରୁ ପାଞ୍ଚ ଥର ବାଉନ୍ସ ଲଗେଇଲେଣି। ହଏ, ପାଞ୍ଚ ଥର, ପାଞ୍ଚ ଥର କହିଲିନି ଏମାନକେ, ହେଲେ ବି କେହି ଦେଇକେ ନାଇଁ। ଏମାନେ ମୁଇଁ ଦାରେ ଯାଇକିରି ମାଗୁଥିଲି, ସେଠି ବି ନାଇଁ ଶୁଣେ, ଫେର୍ ଲାଇନରେ ଠିଆ ହେଲି, ଲାଇନରେ ଠିଆ ହେଇକେ କହିନି, ଫେର୍ ଲାଇନରେ ହେଲେ ବି ପାଞ୍ଚ ଥର କି 10 ଥର କେତେ ମୁଇଁ ଆପଣଙ୍କର ସିବିଲ୍ ପୁରା ଡାଉନ୍ ହେଇଗଲେ। ଆପଣ ଯଦି ଆଡଭାନ୍ସ ପେମେଣ୍ଟ ମୁଇଁ ଆଉ ଦୁଇଟା କେତେ ହାଫ୍ ପିନେ ଯାଇକିରି ମୁଇଁ ଡାଉନ୍ ହେବି, ଆଉ ତାର ଆଗରୁ ଡାଉନ୍ ହେବାର ମୋର ଚାନ୍ସ ନାଇଁ ନି। ମୁଇଁ ଡାଉନ୍ ତ ହେବି ନାଇଁ ଜମା ଆଉ। ମୁଇଁ ଡାଉନ୍ ଜମା ହେବି ନାଇଁ, ଆଉ ଦୁଇଟା କେତେ ହାଫ୍ ପିଇବି, ତାପରେ ଯାଇ ଡାଉନ୍ ହେବି। ମୋର ନାଇଲେ ମୋର ବାବାକେ କହିଦେବି ଏଠି ଦେଇକେ ନାଇଁ ବୋଲି। ଏମାନେ ଫୋନ୍ କରି କରି, ମୋର ଫୋନ୍ କରି କରି କହୁଛନ୍, ପଠେଇବି, ପଠେଇବି ବୋଲି କହୁଛନ୍, ପଇସା କା ପଠେଇକେ ବି ନି, କମ୍ପାନୀ ବାଲା ଜମା ଦେଇକେ ନାଇଁ। ଆଉ ଯଦି ନାଇଁ ହେଲେ ମୋର ବାବାକେ କହିଦେବି, ନାଇଲେ ମୋର ଥାନାକେ ଯିବି, ଥାନାରେ FIR ବି ଲେଖାଇବି। ଆଉ ଯଦି ନାଇଁ ଦେଇଛ ହେଲେ, ବାଦେ ମୁଇଁ ଥାନା କଚେରୀ କରବି। ମୋର ବାବା ଛେଳି ଗା ବିକିକରି ବୁଦା ଦୁଇଟା ଥିଲା ଆଉ ପେଣ୍ଠିଟା ଗୁଟେ ଥିଲା, ହାଟରେ ଆଜି ବିକିକରି ପଇସା ଆଣିକରି ଡିପୋଜିଟ୍ କରନୁ। ଏନେ ବି ତୁମେ ଯଦି ନାଇଁ ଦେବ ହେଲେ କେନ୍ତି ହେ? ତୁମେ ହକ୍ ଦେବ ତ? ଆଜି କହିଛେଁ ମାନେ ହକ୍ ଦେବ। ମୁଇଁ ଫୋନ୍ କରି କରି ଥକି ଗଲିନି। ତୁମର ବାଟୁ ଫୋନ୍ ଆସଲା, ବହୁତ ବହୁତ ଧନ୍ୟବାଦ, ହେଲା। ହେଲେ ବି ତୁମେ ମକେ ପଇସାଟା ମୋର ଫୋନ୍ ନମ୍ବରରେ ହେଲେ, ଆଉ ଯଦି କହିବ ହେନେ ସେଇ ଚିତ୍ର ଫଟୋଟା ପଠେଇଦେବି, ସେଇ ସ୍କାନ୍ କରି କରି ପଠାଉଛେ ପଇସାଟା, ସେଇ ଚିତ୍ର ଫଟୋଟା ବି ପଠେଇ ଦଉଛେଁ। ମୋର ପଇସାଟାକେ ପଠେଇ ଦିଅ, ମୋର ଆକାଉଣ୍ଟରେ ଢୁକୁ ତ ପଇସାଟା ଆଗେ। କାଳୀ ପୂଜାଟା, ଦୀପାବଳିଟା ଅଛି, କାଳୀ ପୂଜାଟା ଅଛି, ପଇସା ଜମା ପକେଟରେ ଗୁଟେ ନାଇଁନି। ଆଉ ତୁମେ ମକେ ପଇସାଟା ପଠେଇନେ ନା, ଛୁଆକେ ବି ବାଣ ଦୁଇଟା ଫୁଟେଇ ନାଇଁ ପାରକେ, ପକେଟରେ ଦୁଇଟା ପଇସା ନାଇଁନି। ଆଉ ମୋମବତୀ ଦୁଇଟା ବି ଘିନିକରି ଦୁଆରେ ଜାଳି ନାଇଁ ପାରକେ। ଆମେ ଏନ୍ତି ଗରିବ ଯେ ଆଉ ତୁମେ ଆହୁରି ଫୋନ୍ କରି କରି କହୁଛ ଯେ ପଇସା ପଠାଅ। ତୁମେ ଆଗେ ପଠାଅ ତ। ଏ ନିନି, ପଠେଇବ ନା ବୋ? ଏ ନିନି, ନିନି ବୋ। ଏ ନିନି, କହୁଛେଁ ଯେ କି, ହଁ, ଶୁଣୁଛେଁ ବୋ। କିସ୍ କହୁଛ ଯେ ମାର୍? କିସ୍ଟା ଦେବି ବୋ? କିସ୍ଟା ଦେବି ବୋଇଲ? ସାର୍, ଶୁଣନ୍ତୁ, ମୁଁ ଲାଇନରେ ଅଛି, ଆପଣଙ୍କୁ ଲୋନ୍ ନମ୍ବର କହିଦେବି, ପ୍ରୋସିଜିଅର କହିଦେବି, ଆପଣ ଏବେ ଫୋନ୍ ପେ ମାଧ୍ୟମରେ ପେମେଣ୍ଟ ଯେ ଆପଣ ଆଜ୍ଞା ସାର୍, ଆଜ୍ଞା ସାର୍, ଆପଣ ବି ଲାଇନ୍‌ରେ ଅଛନ୍, ମୁଇଁ ବି ଲାଇନ୍‌ରେ ଅଛେଁ। 2 ଘଣ୍ଟା ହେଲାନି ଲାଇନ୍‌ରେ ଅଛେଁ। ଇନା ଦୁଇଟା ହାଫ୍ ନାଗି ମୁଇଁ 4ଟା ବେଳୁ ଠିଆ ହେଇଛେଁ, 5ଟା ବାଜିଲାନି, 2 ଘଣ୍ଟା ହେଲାନି ମୁଇଁ ଲାଇନ୍‌ରେ ଠିଆ ହେଇଛେଁ। ଜୁହାର ଗୋସାଇଁ, ମାରାଙ୍ଗ ବୁରୁ।